ହେ ଗାଇସ୍, ହାଏ, ସମସ୍ତଙ୍କୁ ମୋର୍ ଜୁହାର ଆଉ ସକାଲୁ ସକାଲୁ ରାଧେ ରାଧେ ଆଉ ଗୁଡ୍ ମର୍ଣ୍ଣିଂ ବି ସମସ୍ତଙ୍କୁ। ଆପଣମାନେ ଭାବୁଛେଁ ଆପଣମାନଙ୍କ ବି ସକାଲ ପାଇଯାଇଥିବା ଆଉ ଆପଣମାନେ ଉଠି ସାରିଥିବେ ନ। ଏଛେନ୍ ବଜିଛେ 5:30 ଆଉ ମୁଇଁ ଅଛେଁ ଆମର୍ ବାରି, ଭେଣ୍ଡି ବାରି। ଆଉ ଆଜିକା ଭେଣ୍ଡି ତୁଲୁଛେଁ। ଆପଣମାନେ ଚାଲୁନ୍ ଦେଖମା ଆଉ ତୁଲମା ଭେଣ୍ଡି ଆଜିକା କେତେ ବାହାରୁଛେ। ଆଜି ଫାର୍ଷ୍ଟ ଟାଇମ୍ ବାହାରୁଛେ ତ କେତେ ଭେଣ୍ଡି ବାହାରବା ଯେ ଦେଖମା। ଇଟା ଆମର୍ ଛୋଟ୍ଟେ ବାରି ଦେଖି ପାରୁଥିବ। ଆଉ ଇ ଛୋଟ୍ଟେ ବାରି କେତେ ବାହାରବା ଯେ ମୁଇଁ ତୁଲୁଛେଁ, ଆଉ ତୁଲି ସାରିଲା ପରେ ଆପଣମାନଙ୍କୁ ଦେଖଉଛେଁ କେତେ ବାହାରଲା ଯେ। ଆଉ ଚ୍ୟାନେଲ୍ ଯଦି ନୂଆ ଅଛ ବୋଲେ ଭିଡିଓକେ ଲାଇକ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଆଉ ଫେର୍ ଭେଟ୍ ପଡ଼ମା ଆମେ ଏନ୍ତା ଏନ୍ତା ନୂଆ ନୂଆ ବ୍ଲଗ୍ରେ ସବୁବେଲେ ଭେଟ୍ ପଡୁଥିମା। ଚାଲୁନ୍ ଭିଡିଓକେ କଣ୍ଟିନ୍ୟୁ ୱାଚ୍ କର ଲାଷ୍ଟ ତକ୍। ବେଶୀ ଲମ୍ବା ଭିଡିଓ ନାଇଁ ହୁଏ, ବେଶୀ ନାଇଁ ହୁଏ, ହେଥିର୍ଲାଗି ଲାଷ୍ଟ ତକ୍ ଦେଖ ଆଉ ଭିଡିଓର ମଜା ନିଅ। ଚାଲୁନ୍। ଆପଣମାନଙ୍କର ଭିତରୁ କିଏ କିଏ ଚାଷୀ ଘରର ଛୁଆ ଆଉ ଭେଣ୍ଡି କିଏ କିଏ ଜଗେଇଛ ଯେ ମତେ ଟିକେ କହେତ ବେଲେ ଭଲ୍ ଲାଗତା। କେନ୍ତା ଭେଣ୍ଡି ହେଇଛେ ଦେଖ, ସବୁ ଭେଣ୍ଡି ଗୁଟେ ସାଇଜ୍ ନାଇଁ, ଏଥି କଲର୍ ଅଛେ, କଲା ଦିଶୁଛେ, ଆଉ ଏଟା ଖାଇବ ବେଲେ ବି ବହୁତ ଟେଷ୍ଟ ଲାଗ୍ବା। ଆଉ ଜାନିଛ ତ ଭେଣ୍ଡିରେ କେତେ ଭିଟାମିନ୍ ଅଛେ ଯେ, ତାମାନେ ଆପଣମାନେ ଯଦି କେଜେ ଶିକାର ଖାଉଛନ୍, ଯେତେ ପ୍ରୋଟିନ୍ ଆପଣମାନେ ଚେଷ୍ଟା କରସନ୍ ପାଇବାର୍ ଲାଗି, ତାର୍ ଥୁ ଇ ଭେଣ୍ଡି ଯଦି ଆପଣ ପାଏ ଖାଉଛନ୍, ତାନୁ ଡବଲ୍ ପ୍ରୋଟିନ୍ ପାଇପାରବେ। ଇଟା ହଉଛେ ଆମର୍ ଭେଜିଟେରିଆନ୍ ମାନକର୍ ଦେଶୀ ଫୁଡ୍, ଯେନ୍ଟା କି ଆମେ ଇଟା ଖାଏସୁଁ। ଯେତେ ପାରୁଛନ୍ ମାଂସ ଜିନିଷ୍କେ ଆଭଏଡ୍ କରୁନ୍, ଯେନ୍ଟା କି ଅଲଗା ଜୀବ୍ ମାରିକରି ଆମେ ଯେନ୍ ଖାଉଛୁଁ, ସେତିକି ଆଭଏଡ୍ କରିକରି କେନ୍ତା କରି ଆମେ ନେଚୁରାଲ୍ ପନିପରିବା ଯେନ୍ତା ଖାଇପାରମା, ସେଥିର୍ ଉପରେ ଆମେ ଯଦି ଧ୍ୟାନ୍ ଦେମା ବେଲେ ବହୁତ ବେନିଫିଟ୍ ଆମର୍ ଲାଗି ମିଲବା। ଆଉ ମାଂସ ଖାଇବାର୍ ଦ୍ୱାରା ଆମର୍ ଭିତରର୍ ଯେନ୍ ଇଞ୍ଜିନ୍ ଅଛେ, ସେତିକି ବେଶୀ ପ୍ରେସର୍ ପଡ଼୍ସି। ଆଉ ଆମର୍ ଶରୀର୍ ଏନ୍ତା ସୁସ୍ଥ ପରିବେଶର ପନିପରିବା, ଯେନ୍ଟା କି ନେଚୁରାଲ୍ ତରିକାରେ ବନୁଛେ ମାଟିରୁ, ସେଟା ଯଦି ଖାଏମା ବେଲେ ଆମର୍ ଶରୀର୍କେ ବିମାରୀ ମାନକର୍ ସାଙ୍ଗେ ଲଢ଼ବାର୍ ତାକତ୍ ବେଶୀ ମିଲସି। ତ ଚାଲୁନ୍ ଆମେ ତୁଲୁଥାଉଁ ଭେଣ୍ଡି। ଆପଣମାନେ ଟିକେ ରହୁଛେ ବୁଝି পাৰিଥିବେ, ଏନ୍ତା ହିଁ ଆମେ ଶିଖ୍ମା ଧୀରେ ଧୀରେ। ଆଉ ଭେଜିଟେରିଆନ୍ ଭଲ୍ ଆଏ କି କେନ୍ତା ଖରାପ୍, ସେଟା ଆପଣମାନେ କମେଣ୍ଟ କରବେ। ଚାଲୁନ୍ ତୁଲୁଁ କଣ୍ଟିନ୍ୟୁ, ଆଉ ଟିକେ ଅଛେ। ସବୁ ଗଛେ ଭେଣ୍ଡି ନାଇଁ ଫଲସି। ଦେଖ, ଯେନ୍ତା ଇ ଗଛେ ଦେଖ, ଇ ଗଛ୍ ମାନକୁ କେନ୍ସି ଗଛେ ଫଲି ନାଇଁ। ଆଉ ଦେଖ, ଇ ଗଛେ ଫଲିଛେ। ଦେଖ, କେତେଟା ଗଛେ ନାଇଁ ଫଲି, ଇ ଗଛେ ଫଲିଛେ। ଇଟା ତୁଲଲି, ଫିର୍ ଇ ଗଛେ ଫଲିଛେ। ଦେଖ, ଇଟା ଟେଢ଼ା କାଁ ହେଲା ଯେ ହେଇଛେ ଭେଣ୍ଡି, ଦେଖ ତ। ତାମାନେ ଦେଖ କେନ୍ତା ରାଉଣ୍ଡ ସେପ୍ରେ ତାମାନେ ଟିକେ ହେଇଯାଇଥିଲା। ଆକ୍ଚୁଆଲି ଇ ଜାଗାରେ ପୋକ୍ ଟିକେ ଖାଇ ଦେଇଛେ, ତ ହେଥିର୍ଲାଗି ଭେଣ୍ଡିଟା ଇ ଜାଗାରେ ଟେଢ଼ା ହେଇଗଲା। ହେନ୍ତା ହଉଥିସି ନ, ସବୁ ଭେଣ୍ଡି ସମାନ ନାଇଁ। ଆଉ ପୋକ୍ ଜୀବଜନ୍ତୁ, ଖାଲି ପୋକ୍ ଜୀବଜନ୍ତୁ ଖାଇଦେଲେ କିଛି ନାଇଁ, କାଏଁ ବୋଇଲେ ସେମାନେ ବି ଗୁଟେ ଜୀବ ଆନ୍, ସେମାନେ ବି ଖାଇବେ, ଖାଇବାର୍ ଲାଗି ଜନମ୍ ହେଇଛନ୍। ଆମେ କେନ୍ତା କରି ବଞ୍ଚେଇ କରି ଯେନ୍ଟା ହେଇପାରବା ସେଟାକେ ନେଇକରି ବିକମା ବଜାରରେ। ଆଉ ଆପଣମାନେ ଯଦି କିଏ କିଏ ଭେଣ୍ଡି ଜଗେଇଛନ୍ ବେଲେ ନିହାତି ଭାବରେ କମେଣ୍ଟ କରୁନ୍, କେନ୍ତା ଫଲସି କାଣା ଯେ। ଆଉ ଆମେ ତ ବେଶୀ ବଡ଼୍ ଚାଷୀ ନୁହେଁ, ଆଉ ଆମେ ଛୋଟ୍ ଚାଷୀ ଆଉଁ। ଆମର୍ ଥି ଭେଣ୍ଡି 2 କେଜି, 4 କେଜି, 5 କେଜି, 10 କେଜି ତକ୍ ଲାଷ୍ଟ ବାହାରବା। ଆଉ ଆପଣମାନକର୍ କାର୍ କାର୍ କେତେ କୁଇଣ୍ଟଲ ଲେଖା କି କେତେ କେଜି ଲେଖା ଯଦି ଭେଣ୍ଡି ବାହାରସି ବେଲେ ମତେ ଟିକେ କମେଣ୍ଟ କରିକରି ବତାବେ। ଆଉ ମୁଇଁ ଚାହୁଁଛେଁ କି ଚାଷ୍ କରବାର୍ ଲାଗି ବୋଲିକିରି, ବାକି ଆମର୍ନୁ ଜାଗା ନାଇଁନ ଚାଷ୍ କରବାର୍ ଲାଗି। ତ ଯେତ୍କି ଜାଗା ଅଛେ ସବୁ ଜାଗାରେ ଆମେ ଚାଷ୍ କରିଛୁଁ, ବାକି ବେଶୀ ବେଶୀ ଜାଗା ନାଇଁନ, ହେଥିର୍ଲାଗି କମ୍ କମ୍ ବାହାରସି। ଆପଣମାନେ ସପୋର୍ଟ କଲେ ଆଉ ମୁଇଁ ଆଗ୍କେ ବଢ଼ଲେ, ମୁଇଁ ଭାବୁଛେଁ କି ବଡ଼୍ ଆକାରୁ ଚାଷ୍ କରମି। ଆଉ କିଛି ନାଇଁ ହେଲେ ବି ମୋର୍ ଆଡ଼ୁ 1% ହେଲେ ବି ତାମାନେ ମୁଇଁ ଓଡ଼ିଶାକେ ଦେଇପାରମି, ପନିପରିବା ଯୋଗେଇ ପାରମି ବୋଲିକରି ଭାବସିଁ ମୁଇଁ। ଆଉ ଚାଲିଛେ ତ ଦେଖୁଛ, ଯେନ୍ତା ଚାଲିଛେ ଚାଲିଛେ ଆଉ ଚାଲୁଥିବା ଏନ୍ତା ହିଁ ସବୁବେଲେ। ଆପଣଙ୍କର ପ୍ୟାର୍ ଆଉ ସପୋର୍ଟ ମିଲଲେ ମୁଇଁ ଦିନେ ସିଓର ଆଗକେ ଯିମି। ଆଉ ଏନ୍ତା ଚାଷ୍‌ର ଭିଡ଼ିଓରେ ହିଁ ବନାମି। ଭାଇରାଲ୍ ତକ୍ ତ ନାଇଁ ଭାବବାର୍ ତାହେଲେ ମୁଇଁ ଭାଇରାଲ୍ ହେମି ବୋଲିକରି। ବାକି ବ୍ଲଗ୍ ଭିଡ଼ିଓ କଣ୍ଟିନ୍ୟୁ ବନାମି, ଯେନ୍ତା କି ଆମେ ଚାଷ୍ କରୁଛୁଁ, ଚାଷ୍ ଛଡ଼ା ଆଉ ଅନ୍ୟ ଆଉ କାଁ କାଁଟା, ମାନେ ମୁଇଁ ଦେଖ ପ୍ରାୟ ଛୁଆମାନଙ୍କର୍ ସାଙ୍ଗେ ମିଶସି, ତ ଛୁଆମାନଙ୍କର୍ ସାଙ୍ଗେ ମୁଇଁ କାଣା କାଣା କରସି ସେଟା ବି ଆପଣମାନଙ୍କୁ ଦେଖାମି ଆଗକେ। ମୁଇଁ ସେଟା ନୁହେଁ ବନେ ବ୍ଲଗ୍ ଭିଡ଼ିଓ, ସେଟା ବି ଦେଖାମି ଛୁଆମାନଙ୍କୁ ମୁଇଁ। ତାମାନେ ଆମର୍ ଯେନ୍ ୟୁଥ୍ ମାନେ ଅଛନ୍, ଏଥରର୍ ୟୁଥ୍ ମାନେ ସବୁ ଗଲେନ, ଯେନ୍ ଛୁଆମାନେ ଅଛନ୍ ସେମାନଙ୍କୁ କେନ୍ତି କରି ଭଲ୍ କରି ପାରମି, ସେଥିର୍ ଉପରେ ବି ମୁଇଁ ତାମାନେ ଚାଲିଛେ ମୋର୍ ମୁଣ୍ଡେ ପ୍ଲାନିଂ। ଆଉ ସେମାନଙ୍କୁ ଚାଷ୍ ବିଷୟରେ ବତାମି, ଆଉ ଚାଷ୍ କାଣା ଏ, କେନ୍ତା ହେସି କାଣା। କାଏଁ ବେଲେ ସମକିରର୍ ମା ବାପ୍ ପଢ଼ଉଛନ୍ ନା କି କିଛି ଜ୍ଞାନ୍ ଟିକେ ବି ନାଇଁ ଦେବାର୍ ମୁଇଁ ଦେଖଲିନ। ମୁଇଁ ଛୋଟେ ଗୁଟେ ପ୍ରୟାସ କରୁଛେଁ, ଆଉ ଆପଣମାନଙ୍କର ପ୍ୟାର୍ ଆଉ ସପୋର୍ଟ ମିଲଲେ ଏଇ ପ୍ରୟାସ ଦିନେ ସଫଲ ହେବା। ଆଉ ଚାଲୁନ୍ ଆମେ ଆର୍ ଟିକେ ଅଛେ। ଓ ଗାଇସ୍, ଭେଣ୍ଡି ତୁଲି ସାରିଦେଲି। ଇଟା ଆମର୍ ଛୋଟେ ବାଏର୍। ଆଉ ସେ କୁନେ ମୁଇଁ ଇ ବାଏର୍ ଆପଣମାନଙ୍କୁ ଆଉ ଥରେ ବି ଦେଖେଇଛେଁ, ସେ କୁନେ ସାରୁ ଜଗା ହେଇଛେ, ଆଉ ନୂଆଖାଇ ବି ଆସୁଛେ। ତ ଇଥର ଆମେ ନୂଆଖାଇ ନାଇଁ ମାନବାର୍। ତାର୍ କାରଣ ହଉଛେ କି ଆପଣମାନେ ନାଇଁ ଜାନିଥିବେ, ତାର୍ କାରଣ ହଉଛେ କି ମୋର୍ ଭାଇ, ସାନ୍ ଭାଇ ଯେନ୍ ଥିଲା, ସେ ଯେନ୍ ଆକ୍ସିଡେଣ୍ଟରେ ଖରାପ୍ ହେଇଗଲା, ସେଥିର୍ଲାଗି ବୋଲିକିରି ଆମର୍ ଘରେ ତାମାନେ ଟିକେ ଏଛେନ୍ ଭଲ୍ ନାଇଁନ। ମୋର୍ ମା ଘରେ ଭୁଲି ନୁହେଁ ପାରନ୍, ତ ସେଥିର୍ଲାଗି ବୋଲିକିରି ଆମେ କିଛି ତାମାନେ କରୁନେ। ଆମେ ଯଦି କର୍ମୁ ବେଲେ ସେତ୍କି ସୋର୍ ପଡ଼ବା, ମାନେ ଆରେ ନୂଆଖାଇରେ ତାମାନେ ଥିଲା ସାଙ୍ଗେ, ଆଉ ଇଥର ନୂଆଖାଇରେ ନାଇଁ ଥିବା, ତ ଆପଣମାନଙ୍କୁ କେନ୍ତା ଲାଗ୍ବା? ସେଥିର୍ଲାଗି ବୋଲିକିରି ଆମେ ନାଇଁ କରବାର୍ କିଛି। ଆଉ ଆପଣମାନେ ଯଦି ନୂଆଖାଇ କରୁଛନ୍ ବେଲେ କମେଣ୍ଟ କରୁନ୍, ଆଉ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ଭିଡ଼ିଓରେ। ତାର୍ ଆଗରୁ ଇଟା ଦେଖିଦିଅ ଭେଣ୍ଡି କେତେ ବାହାରଲା ଯେ। ଏତ୍କି ବାହାରିଛେ ଭେଣ୍ଡି, ଦେଖ। ଇଟା ବୋଲସନ୍ ଭେଣ୍ଡି, ଆଉ ଇଟା କମ୍ ସେ କମ୍ 1.5 କେଜି ଭେଣ୍ଡି ହେବା, 1.5 କେଜି ଭେଣ୍ଡି ବାହାରିଛେ, କେଜି ଆଉ ଅଧା ଏଡ଼ିକିଟେ ବାରି। ସବୁ ଗଛେ ନାଇଁ ଫଲି, ନାଇଁ ହେଲେ ସବୁ ଗଛେ ଫଲଲେ କମ୍ ସେ କମ୍ 5 କେଜି ବାହାରବା। ଯଦି ଆପଣମାନେ ସପୋର୍ଟ କରବେ, ସିଓର ଆଗକେ ଦିନେ ଯିମି ମୁଇଁ। ଆଉ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ବ୍ଲଗ୍ରେ। ରହେଲି ମୁଇଁ ଇନ, ବିଦା ଦିଅ ମତେ, ମୁଇଁ ଯାଉଛେଁ ଘର୍ ଆଉ ବ୍ରସ୍ ଫ୍ରସ୍ କରମି। ଆଉ ଦେଖମା ଇ ବାରକେ ଯଦି ଆସ୍ମି ବେଲେ ଫେର୍ ଇ ଜାଗାରେ ଇନ ରାଉଣ୍ଡ ହେଇକିରି ଗୁଟେ ଗାଡ଼ମା, ସାମାନ ଅଛେ ଗାଡ଼ବାର୍ ଲାଗି, ତାମାନେ ଉଧା ବଲସନ୍ ସେଟା, କାଟିକିରି ଇନ ଗାଡ଼ମା। ଆଉ ଏଟା ଟିକେ ନାଇଁ ଛେଁକବ ବେଲେ ତାମାନେ ବଲଦ୍ ବୁଲଦା ଢୁକି ଯିବେ, ସେଥିର୍ଲାଗି ବୋଲିକିରି। ଆଉ ରହେଲି ମୁଇଁ, ଭିଡ଼ିଓକେ ଟିକେ ଲାଇକ୍ କରିକରି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଯେନ୍ମାନେ ବି ଲାଷ୍ଟ ତକ୍ ଦେଖିକରି ଆସ୍ଲ। ଆଉ ମତେ ଯଦି ପସନ୍ଦ କରବ କି ନି ଯେ ମୁଇଁ ନାଇଁ ଜାନି, ବାକି ଆମେ ଗୁଟେ ମିଡ଼ିଲ୍ କ୍ଲାସ୍ର ଫ୍ୟାମିଲି ଘରର୍ ଛୁଆମାନେ ଆଉ ଆମେ ଚାଷ୍ କାମ୍ କରସୁଁ, ଚାଷ୍ ହିଁ ଆମର୍ ସେଇଟା ସବୁ କିଛି ଆମେ ଭାବିଦେଲୁନ, ଆଉ କିଛି ଚାକିରି ଜବ୍ କରମୁ ବୋଲି ଆଉ ଆଶା ନାଇନ। ମାନେ ସଭେ ଯଦି କାମ୍ କର୍ମା ବେଲେ ଚାଷ୍ କିଏ କର୍ବା? ସେତ୍କି ଭାବିକରି ଚାଷ୍ କରୁଛୁଁ ଆମେ। ଆଉ ଆପଣମାନେ ବି ଚାଷ୍ ବିଷୟରେ ଜାନୁନ୍ ଆଉ ଶିଖୁନ୍ ଯେ ଆପଣମାନେ ବି କିଛି ନାଇଁ ହେଲେ ବି ନିଜର୍ ଖାଇବାର୍ ଲାଗି ଚାଷ୍ କରିପାରବେ। ରହେଲି, ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ବ୍ଲଗ୍ରେ।